ସମସ୍ତଙ୍କୁ ମୋର୍ ଜୁହାର୍। ମୁଇଁ ଆଜି ଆପଣମାନଙ୍କର୍ ଲାଗି ଆନିଛେଁ, କଦେଲ୍ ଖାଏଲେ ଓଜନ୍ କମାସି ବି ଆଉ ଓଜନ୍ ବଢ଼ାସି ବି କେନ୍ତା କରି ଜାନ୍ମା। ଇଟା ଜାନବାର୍ ଆଗରୁ ମୁଇଁ ଆପଣମାନକୁ ଦେଖାମି ଆମର୍ ବାରିର୍ କଦେଲ୍ ଗଛ୍। ଚାଲ ଯିମା ଦେଖମା। ଦେଖ ସମସ୍ତେ, ଇଟା ହେଉଛେ ଆମର୍ କଦେଲ୍ ଗଛ୍। ଲକଡାଉନର କେତେ ମାସ୍ ଆଗରୁ ଇ କଦେଲ୍ ଗଛ୍କେ ଜଗେଇଥିନି। ଯେତ୍କି କଦେଲ୍ ଫଲୁଛେ ଯେ ଆମେ ଖାଇ ବି ନାଇଁ ପାରବାର୍। ସାତ୍ରୁ ଆଠ୍ କେଡ଼ା ଫଲଲାନ। ଇ କଦେଲ୍ ଗଛ୍ ଛୋଟ୍ ଥାଇ କରି କଦେଲ୍ ହେଉଛେ। ଆମକୁ କଦେଲ୍ କିନବାକେ ବି ନାଇଁ ପଡ଼ବାର୍। ଯେତ୍କି ବେଲେ ଇ କଦେଲ୍ ଗଛ୍ ଜଗେଇଥିନି, ସେତ୍କି ବେଲେ ସଭେ ମନା କରୁଥିବେ, "ନାଇଁ ଜଗା, ବହୁତ୍ ଜାଗା ଆବରିବା।" ମୁଇଁ ନାଇଁ ମାନ୍ଲି ଆର୍ ଇ କଦେଲ୍ ଗଛ୍କେ ଜଗାଲି। ଏବେ ଯେତ୍କି କଦେଲ୍ ଫଲୁଛେ ଯେ ଘରର୍ ଲୋକ୍ ଦେଖିକରି ଖୁସି ହେଇଯାଉଛନ୍। ମୁଇଁ କହୁଛେଁ, "କେନ୍ତା ହେଲା, ମନା କରୁଥିଲ ମତେ?" କହୁଛେଁ। ହଉ ଛାଡ଼, ଆମର୍ ଟପିକ୍ ହଉଛେ ଆଜିର୍ କଦେଲ୍ ଖାଏଲେ ଓଜନ୍ କମାସି ବି ଆଉ ବଢ଼ାସି ବି। ପହେଲା ଆମେ ଜାନ୍ମା କଦେଲ୍ ନେ କେନ୍ କେନ୍ ଭିଟାମିନ୍ ଥିସି। କଦେଲ୍ ନେ ଭିଟାମିନ୍ A, B ଆଉ ମ୍ୟାଗ୍ନେସିୟମ୍ ଥିସି। ଇତାର୍ ସାଙ୍ଗେ ସାଙ୍ଗେ ଭିଟାମିନ୍ C, B6, potassium, ଥାଇମିନ୍ ଆଉ ରାଇବୋଫ୍ଲେଭିନ୍ ଥିସି। କଦେଲ୍ ନେ ପାଏନ୍ ଥିସି, 1.3% ପ୍ରୋଟିନ୍, 24.7% କାର୍ବୋହାଇଡ୍ରେଟ୍ ଥିସି। 2 ନମ୍ବର୍ ନେ ଆମେ ଜାନ୍ମା କଦେଲ୍ ଖାଏବାର୍ ଫାଇଦା। କଦେଲ୍ ଖାଏଲେ ଆମର୍କେ କାଁ ଫାଇଦା ମିଲ୍ସି? କଦେଲ୍ ଖାଏଲେ ଆମର୍ ଦେହେ ଦୁର୍ବଲ୍ ନାଇଁ ହୁଏ, ଆମର୍ ଓଜନ୍ ବି କମାସି ଆଉ ଓଜନ୍ ବି ବଢ଼ାସି। ଯେନ୍ ମାନେ ମୁଟା କମାବାର୍ ଅଛେ, କଦେଲ୍କେ ସଖାଲୁ ଖାଲି ପେଟେ ଗୁଟେ ଖାଇକରି 15 ମିନିଟ୍ ପରେ ପାଏନ୍ ପିଇବାର୍ କଥା। ଇ ପାଚ୍ଲା କଦେଲ୍ ଖାଏଲା ପରେ ବ୍ରେକଫାଷ୍ଟ ଅଧା ଘଣ୍ଟା ପରେ କରବାର୍ କଥା। ଏନ୍ତା କଲେ ଦେହର୍ ଓଜନ୍ କମାସି। ସେଥିର୍ ଲାଗି ଯାହାକେ ଓଜନ୍ କମାବାର୍ ଅଛେ, ତ ସଖାଲୁ ଖାଲି ପେଟେ ଗୁଟେ କଦେଲ୍ ଖାଏବ, ପାଚ୍ଲା କଦେଲ୍। ଯାହାକେ ଖାଁସି, ସର୍ଦି, ଥଣ୍ଡା ଜଲ୍ଦି ଧର୍ସି, ସେମାନେ ଖାଲି ପେଟେ କେବେ ନାଇଁ ଖାଏବ କଦେଲ୍, ଥଣ୍ଡା ହେଇଯିବା। ଆର୍ ଯାହାକେ ଓଜନ୍ ବଢ଼ାବାର୍ ଅଛେ, ତ ବ୍ରେକଫାଷ୍ଟ ସାଙ୍ଗେ ହିଁ ଗୁଟେ କଦେଲ୍ ପାଚ୍ଲାଟା ଖାଏବାର୍ କଥା। ବ୍ରେକଫାଷ୍ଟ ସାଙ୍ଗେ ହିଁ ଗୁଟେ କଦେଲ୍ ଖାଏଲେ କାଣା ହେବା କି ଆମର୍ ଓଜନ୍ ବଢ଼ବା। ଆମେ କଦେଲ୍କେ କେତେବେଲେ ଖାଏସୁଁ, ତାହା ଆମେ ନାଇଁ ଜାନୁ, ରାତି ବି ଖାଇଦେସୁଁ। ସେଥିର୍ ଲାଗି ଆମକେ ଥଣ୍ଡା, ଖାଁସି, ସର୍ଦି ଧର୍ସି କଦେଲ୍ ଖାଏଲେ। ସେଥିର୍ ଲାଗି ଆମକେ ସୂର୍ଯ୍ୟ ଅସ୍ତ ହେବାର୍ ଆଗରୁ କଦେଲ୍ ଖାଏବାର୍ କଥା। ରାତିରେ ଆମେ କେଭେ ବି କଦେଲ୍ ନାଇଁ ଖାଏବାର୍ କଥା। ସୂର୍ଯ୍ୟ ଅସ୍ତ ହେଲା ପରେ କେଭେ ବି କଦେଲ୍ ନାଇଁ ଖାଏବାର୍ କଥା। ଯଦି ସୂର୍ଯ୍ୟ ଅସ୍ତ ହେଲା ପରେ କଦେଲ୍ ଖାଏଲେ ଆମର୍ ଗଲା ବସିଯିବା, ଥଣ୍ଡା ହେବା, ଖାଁସି ସର୍ଦି ହେବା। ଆପଣମାନକୁ ମୋର୍ ଇ ଭିଡିଓ କେନ୍ତା ଲାଗଲା, କମେଣ୍ଟ କରି କହେବେ। ମୋର୍ ଭିଡିଓକେ ପହେଲା ଦେଖିଛନ୍ ବଏଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରିଦେବେ ଆଉ ବେଲ୍ ଆଇକନ୍କେ ଚିପି ଦେବେ। ମୋର୍ ଭିଡିଓ ଭଲ୍ ଲାଗଲେ ଲାଇକ୍ ବି କରବାର୍ ନାଇଁ ଭୁଲବେ। Thank you so much for watching my video.